ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମାଣିକେଶ୍ୱରୀ। ଆଉ ଆମେ ଇଟା ଆସିଛୁଁ ବିରାଜନଗରକେ, ବିହାଘରକେ ଆସିଛୁଁ ତ। ହେଲେ ବିହାଘର କରି କୁରା ସାରଲୁ, ତାପରେ ଯିମୁ ବୁଲି ଆସ୍ମା କହେଲୁ ଇଟା। ଇଟା ବିରାଜନଗର ଶିବ ମନ୍ଦିରେ। ଯାଇକି ଇଟା ଦର୍ଶନ କରମୁ, ଆଉ ଫେର୍ ଚଣ୍ଡୀ ମନ୍ଦିର ଆଡ଼େ ଯିମୁ ବୁଲି। ଦେଖୁନ୍, ଇଟା ବିରାଜନଗର ଶିବ ମନ୍ଦିର ମଝାରେ ଅଛେ, ଲମତିପାଲ ପାଖେ ଅଛେ ମନ୍ଦିରଟା। ଆଉ ଏନେ ଆମେ ସେ ମନ୍ଦିରକେ ଦେଖମୁ ଆଉ ଦର୍ଶନ କରମୁ, ତାପରେ ଚଣ୍ଡୀ ମନ୍ଦିର ବୁଲି ଯିମୁ। ମନ୍ଦିର ତ ବନ୍ଦ ଅଛେ, ବାକି ଫେର୍ ବି ବାହାରୁ ଦର୍ଶନ କରମୁ, ଆଉ କାଁ କରମୁ। ତାପରେ ଚଣ୍ଡୀ ମନ୍ଦିର ଆଡ଼େ ଯିମୁ ବୁଲି ବୁଲାକି, ତାପରେ ଘର୍ ପଲାମୁ। ଭାଇ, ପୁରା ବଢ଼ିଆ ଜାଗା ଏ। ନାଇଁ? କେତେ ସୁନ୍ଦର ଜାଗା କହୁଛେଁ। ଏ ବାବୁ, ଯା। ମାକଡ଼ ମାନେ ହନୁମାନ କାଜେ। ହନୁମାନ ଯେ, ତୁଇ ରାମ ବେଲ୍। ଚାଲ୍। ଆଉ ତୁଇ ରାମ ଆଉ। ପାଏନ୍ ଦେଖ କେନ୍ତା, ଏଇଥର କେନ୍ତା ପାଏନ୍, କେତେ ସୁନ୍ଦର ପାଏନ୍ ଅଛେ ହୋ। ପାଏନ୍ ଦେଖ, ପାଏନ୍। ଓଇଟା ସେ ଆମର ସେନୁ ଆସିଛେ ସେ ନଦୀ ନା? ତୁମର ଆଡୁ ଦେଖ, ଏଇଟା ଆଜ୍ ଖାଲି ଟିକେ ଅଛନ୍ ତ, ବେଶୀ ବାର ନେ, ଶନିବାର, ମଙ୍ଗଳବାର ନେ ବେଶୀ ଭିଡ଼ ହେସନ୍ ନା ହୋ? ସୋମବାର। ହଁ ତ, ବେଲେ ଆଜ୍ ସୋମବାର ନି? ବାବୁକେ ଦେଖ, ମହା ଧରି ଚାଲୁଛେ। ଦେଖ କେନ୍ତା ପାଏନ୍ ଅଛି। ସେଟା ଦେଖ, ଟ୍ରେନ୍ ପଟରି ସେଟା। କେନେ ଉର୍ମିଲା ନଡ଼ିଆ ଘିନୁଛନ୍ ନା ହୋ? ତାହାଦେ। ଆଉ ଗୋଟେ ଅଛି ଗୋ। କେନ୍ କାଶେ ସିଢ଼ି ଅଛି ନାନୀ। ଉତରମା ହେନେ। ଇଟା ଆମେ ନଡ଼ିଆ ନୁଡ଼ି ଘିନଲୁ ଆଉ ଏଖେନ୍ ଉତରମୁ ସିଢ଼ିଥି। ଲୁହାର ଯେନ୍ ରାଉଣ୍ଡିଂ ବାଲା, ରାଉଣ୍ଡ ବାଲା ସିଢ଼ି ଅଛେ, ଇଟା ଉତରୁଛୁ କତ। ଇନେ ମାକଡ଼ ମାନେ ବହୁତ ଥିଲେ, ବଡ଼ ବଡ଼ ମାକଡ଼ ମାନେ, ସେଥିର୍ଲାଗି ଲୋକମାନେ ବାଡ଼ି ଗୁଟେ ଗୁଟେ ଧରି ଧରି ଆସନ୍। ହେଲେ ବାଟେ ଛୁଆ ପିଲା ଧରିକିରି ମହା ମୁସ୍କିଲ୍ ଏ, ମାକଡ଼ ଗୁଟେ ଛଡ଼େଇ ନେଇ ଆସନ୍ ପୁରା। ନଡ଼ିଆ ନୁଡ଼ି ଯଦି ଧରିଥିବେ ବେଲେ ସତର୍କତା ଯିବାର୍ ଲାଗି ପଡ଼୍ସି। ବାବୁକେ ତ ସିଢ଼ିଥି ଉତରବାର୍ ଲାଗି ପୁରା ମଜା ଲାଗୁଛେ। ଭାଇ, ଛୁଆମାନକୁ ଉତରାଲା ବେଲେ ସତର୍କ ରହେବାର୍ ଜରୁରୀ ଏ, ସେଥିର୍ଲାଗି ଆମେ ଧୀରେ ଧୀରେ ଉତରୁଛୁ ଇଟା। ଆସ୍ଲୁ, ଦର୍ଶନ ଦୁର୍ଶନା କଲୁ। ମୋବାଇଲ୍ ତ ଏଲାଉ ନି ଥାଏ, ସେଥିର୍ଲାଗି ଭିତର ଫଟୋଟା ନି ଘିଚି। ବାହାରଟା ପଛେ ଦେଖେଇଛେଁ, ପଛର ଭିଡିଓ ଥି। ଦେଖ, ଏଇଟା ଦର୍ଶନ ଲୋକ୍ କରି କୁରା ଇଆଡ଼େ ଡଙ୍ଗା ଭସୁଥିଲେ। ଜଣକ 50 ଟଙ୍କା ଲେଖା ଦେବ ବେଲେ ବାହାରୁ କିନ୍ଦ୍ରି କୁରା କରି ଆନସନ୍ ପୁରା। ଏଖେନ୍ ଟିକେ ଦୁରିଆନୁ ଡଙ୍ଗା ଥି ଦେଖଲୁ ଆମେ ହେଲେ ବସବାର୍ ଲାଗି ମନ୍ ଲାଗିଗଲା, ଆମେ ହେଲେ ବସମୁ ବୋଲି ଭାବଲୁ। ଆଉ ଇମାନଙ୍କର ଆସ୍ଲା ପରେ ଆମର୍ ନମ୍ବର ଲାଗିଛି ତ। ବେଲେ ଡଙ୍ଗା ବସଲେ ଦେଖବେ। ବାବୁର ତ ପହେଲା ଏଇଟା ଡଙ୍ଗା ବସବା। କେତେ ଜୋରଦାର ଅଛି ପୁରା। ଡଙ୍ଗା ଆସୁଛେ ଇହାଦେ, ଡଙ୍ଗା ଆସଲେ ବସି ହେବା। ଏ ଡଙ୍ଗା ଆସଲେ ବସମୁ ଏଛେନ୍ ଆମେ। ଡଙ୍ଗା ଆସୁଛେ, ଆସଲେ ଏଟା ଆମେ ବସମୁ ଫିର୍। ହେନିକା ଯିବା କହ। ଏନୁକା ପୁରା ସେହେନକେ ଯିବା ନା? ଆସଲାନ ଡଙ୍ଗା, ଆସଲେ ବସି ହେବା। ଡରୁଥିଲେ ଯେ ବାବୁ। କୁଡା। ମନ୍ଦିରଟା ଏଇନେ ବଢ଼ିଆ ଦିଖୁଛେ ପୁରା ହୋ। ତକ ପୁରା ଉପର ଅଛେ। ପାଏନ୍ କେତେ ପାଖ ଅଛେ ଦେଖ ନି। ଆମେ ଡୁଙ୍ଗା ଡୁଙ୍ଗି ହେତ୍କି ନି ବସି କେବେ ହୋ। ଟନକାର ନି। ଡର ଲାଗ୍ସି। କିଛି ନାଇଁ, ହଲୁଆ। ଆରେ ତୁମେ କେନ ରେ? ଦେଖ ତ ବାବୁ। ଅଗସ୍ତିଏ ଗଲେ ଫଟୋ ଦେଖାମି ହୋ। ଦେଖ। ଛି, ଛି, ଦେଖ ପାଏନ୍। କେତେ କେନ୍ତା କରୁଛେ? ପୁରା ମସ୍ତ ଥଣ୍ଡା ଅଛି। ପୁରା ବହୁତ କରୁଛେ। ହଁ, ବହୁତ କରୁଛେ। ଆମର ଦିକେ ଛିଟକୁଛ କେଁ? ଛିଟକୁଛ। ତଲିଆ ଯେ ଡଙ୍ଗା। ପିସି, ପିସି। ଯେ ଏତ୍କି ବୁତା କାମ କରସି କହ। ହଁ, ହଁ। ନାଇଁ, ମୁଇଁ ତାହେଲେ ବହୁତ ନି ହେଲା, ନି ହେଲା। କାଁ? ପାହାଡ଼। ଇ ମଦ ପାଣି ଟିକେ ବହୁତ କଣ୍ଟ୍ରୋଲ କରବୁ। ଛୁଆମାନଙ୍କର ଟିକେ ମନର ଶାନ୍ତି ରହେସି ବୋଲିଥିଲି। ଏଛେନ୍ ଭଲ୍ ଅଛନ୍। ହଁ। ମତେ ବହୁତ ଯା ହେ ଅଗସ୍ତି କହେଲା ନ, କକା ଯିମା ଘାଏ, ଯିମା ଘାଏ ବୋଲି। ହଁ। କେଭେ ହେ ଯେଇନି ହେବା। ଇନ ଅଟକି ଯାଉଛେ ଲେଖା ଲାଗୁଛେ ହୋ, ଜନା ନା ପଡବା ନି। ସଲ୍ ସଲ୍ ପଲଉଛେ ନି ହୋ, କାଣା କମ୍ ଦୂର ହେଲାନ କହୁଛ କେଁ? ହଁ ତ। ମତେ ମନ୍ଦିର ପୁରା ଜନା ପଡୁଛେ, ମନ୍ଦିର। ହେଁ। ହଁ, ମତେ ମନ୍ଦିର, ମତେ ସବୁଟା ଜନା ପଡୁଛେ। ହେଁ। ହଁ, ମତେ ସବୁଟା ଦିଖୁଛେ। ଆଗ ପୁତା ବୁଆ ନା ଯେ ଗଣିତ ଜଣା ଥିଲେ ବେଲେ ଅଲଗା ଯିବୁ, ଆମର ଏଇଟା ଖରାପ ହେଇଗଲା। ହଁ, ତା କାନି କରୁଛ? ତେ ତ ଛୁଇଁବାର୍ ଡରୁଛୁ। ଛୁଇଁ ଦେଖ ତ। ନାଇଁ, କାଇଁ ତୋର ଆଗେ ଆସ। ତାର ମନ ଲାଗୁଛେ ଟିକେ ଛୁଇଁ ଦିଅ ହୋ। ଦେଖ ତ କି ଛୁଇଁ। ଦେଖ ତ ବାବୁ। ଅଗସ୍ତିଏ ଗଲେ ଫଟୋ ଦେଖାମି ହୋ। ଦେଖ। ବୁଲା ନା ଜାନା ଲାଗିଛି। ଇଟା କେନେ ଆଡ଼େ? ଏଛେନ୍ ସେ ଭଗବାନ ଜି ନିକଲେ। କେନ୍ ଭଗବାନ? ମାତା ରାନୀ, ଚଣ୍ଡୀ ମାନକେ। ହଁ। ଚଣ୍ଡୀ ମାନକେ ପରା। ଆଇସ୍କ୍ରିମ୍ ବାଲା ନି ଖୁଲି। କାଦେ? ବନ୍ଦ ଅଛି ଦୁକାନ, କେନ୍ତେ ନି ଖୁଲବାର୍ ତ। ଆଇସ୍କ୍ରିମ୍ ବାଲା ତ ନି ଖୁଲି। ପୁରା ମସ୍ତ ଲାଗଲା, ଲେକିନ୍ ଭଲ୍ ହେଇଗଲା। ଆମେ ସେ ଦୁର୍ଗା ମା'କେ ଥିଲା ବେଲେ ତୁମେ କାଇଁ ଦେଖା? ହାଇ କରିଦେ, ହାଇ କରିଦେ, ମୁନୁ ମାନକେ ସବେ ଦେଖବେ। ନି ବସା, ନି ବସା କହୁଥିଲୁ କାଜି, ଭଲ୍ ଲାଗୁଛେ? ମାନେ କେଭେ ଆସଲେ ବସିଥିନୁ କହିକିରି କହେମୁନି। ଭିତରେ ଭିତରେ କେତେଟା ଦୁଆର ଅଛେ ଜାନଲ ନା? ଆଉ ଏନ୍ତା ଅଛେ, ତାର ବଖରା ଅଛେ ବେଲେ, ପୂଜାରୀ ପୂଜା କରି ଆସିଥିଲେ। ହଁ, ଭିତରେ ଭିତରେ। ବାବୁ, କେନ୍ତା ଲାଗୁଛେ ବୋ? ଇଟା ମାନବ। ତୋରେ କିଏ ଫୋନ୍ କରୁଛି ଯେ ପଛେ ଉଠାମି। ଏଛେନ୍ ନି ଉଠା, ଫୋନ୍ ବନା ନି ଉଠା। ହଁ। ସେନୁ ନା ପାନି? କେତେ ସୁନ୍ଦର ପୁରା ଦିଶୁଛେ ବା, ଏଇ ଯେ, ନି? ଏଇଠି ନି ଚଢୁ, ଏଠି ବହୁତ ମଙ୍ଗି। କେନ୍ତା ଡୁଙ୍ଗା ନି ବସେ, ନି ବସେ କହୁଥିଲ, କେନ୍ତା ଭଲ୍ ଲାଗଲା ତ? ହଁ। ବାବୁକେ ପଚର। କେନ୍ତା ଲାଗଲା ବାବୁ? ଟିକେ ଟିକେ। ଆଉ ବସବୁ? ହଁ, ମା, ବସବୁ। ନିକର, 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 ମହାପୁରୁଷ ସେନେ ପଲେଇ ଆ। ହଁ, ହଁ। ଏ ବଜରଙ୍ଗ ବଲି, ଜୟ କରିଦେ ବେଟା, ହେନ ଜୟ କରିଦେ। କେନ୍ ବନ୍ଦ ହେଇଗଲା ନା? 2 ବଜିଗଲା ନା, ଚାଲ। ଚାଲ, ଚାଲ, ଚାଲ। ବେଲେ ଦେଖି ଆସଲା ଚଣ୍ଡୀ ମନ୍ଦିର, କେନ୍ତା ଲାଗଲା ତମକୁ? ବହୁତ ଭଲ ଲାଗଲା। ଭଗବାନଙ୍କର କୃପା ହେଲେ ଆଉ ଆସମୁ। ଡଙ୍ଗା ବସଲ, କେନ୍ତା ଲାଗଲା? ଡଙ୍ଗା ତ ବହୁତ ଭଲ ଲାଗଲା। ବାବୁକେ ବାକି ଚଢ଼ଲା ବେଲେ ଥକା ଲାଗି ଯାଏସି। ମତେ ଥକା ନି ଲାଗେ। ମୁଇଁ କାଣା? ତୁଇ ଛୋଟ ବଜରଙ୍ଗ ବଲି ହଉଛେ। ମୁଇଁ ବଜରଙ୍ଗ ବଲି ହେ। ହଁ? ମୁଇଁ କେବେ ତ ନି ବଜରଙ୍ଗ ବଲି। ଆଚ୍ଛା। ଆମର ଧର। ମୁଇଁ ନାଇଁ, ନାଇଁ, ଏଛେନ୍ ମୋର ଧର, ସମାନ ସେଟା। ଚାଲ। ତ ଠିକ୍ ହେ। ଆମେ ଇଟା ଘର୍ ପଲାମୁ ଏଛେନ୍, ଇନୁ ବାହାରଲୁନ। ଆଉ ଭିଡିଓଟା ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ। ଏଥର ତ ଭିଡିଓ ପୁରା ଲେଟ୍ ଥି ଛାଡୁଛୁଁ, ବାକି ଟାଇମ୍ ନାଇଁ ମିଲବାର୍ ତ ଭିଡିଓ ବନାବାର୍ ଲାଗି। ବାକି ଭିଡିଓଟା ଭଲ୍ ଲାଗଲେ ଯେନ୍ତା ହେଲେ ସବସ୍କ୍ରାଇବ୍ କରବେ ଚ୍ୟାନେଲ୍ କେ।